ହାଏ ଫ୍ରେଣ୍ଡସ୍, ଗୁଡ୍ ମର୍ଣ୍ଣିଂ। ସମସ୍ତଙ୍କୁ ମୋର୍ ଜୁହାର। ସ୍ୱାଗତ କରୁଛେଁ ମୋର୍ ୟୁଟ୍ୟୁବ୍ ଚ୍ୟାନେଲ୍କେ। ଆଉ ଇଟା ହଉଛେ ସକାଲର୍ ଭିଡ଼ିଓ ଦେଖୁନ୍, ଆଉ ମୋର୍ ଡେଲି ରୁଟିନ୍ ଇଟା। ଆଉ ମୋର୍ଟା କିନି ସବୁବେଲେ ଯେତେବେଲେ ଭ୍ଲଗ୍ ମୋର୍ଟା ଦେଖିବେ, ମୁଇଁ ସକାଲୁ ରନ୍ଧା ବଢ଼ା ନ କରସି। ଆଉ ମୋର୍ ତ ସକାଲୁ ଉଠବି କି ରନ୍ଧା ବଢ଼ା ଏ, ଆଉ କିଛି ନି। ବେଲେ କିନି କାଁ କରବି, ଆଉ ଫିର୍ ରନ୍ଧା ବଢ଼ା ନି କରିକି ତାହାକୁ ଯଦି ଡ୍ୟୁଟି ନି ପଠାବି ବେଲେ ଫିର୍ ଆମର୍ ହେଟା ନ ଗୁଟେ ନକମାନି ଏ। ବେଲେ ହେଥିର୍ ଲାଗି କିନି ମୁଇଁ ସକାଲୁ ଉଠ୍ସି କି ମୋର୍ ରନ୍ଧା ବଢ଼ା ନ ଷ୍ଟାର୍ଟ ହେସି ଖାଲି। ତ ଇଟା ଦେଖୁନ୍, ମୁଇଁ ରନ୍ଧା ବଢ଼ା ଇଟା ଆରମ୍ଭ କରିଦେଇଛେଁ ନ। ଆଉ ଇଟା ଆଲୁ ଆଉ ପିଆଜ୍ କିରି ଇଟା କାଟିଛେଁ, ଆଲୁ ପିଆଜ୍ କିରି ସନ୍ତଲା କରବି। ଆଉ ଆଜିକା ଶନିବାର ଏ କିନି, ବେଲେ ମୋର୍ ସବୁ ତୁନ୍ ଶାଗ୍ ବି ସରଲାନ। ବେଲେ ଆଜିକା ବଜାର୍ ଏ ଆମର୍ ଗାଁର୍। ଆଉ ଇଆଡ଼େ ଅଟା ଚିଟକିଛେଁ ଇଟା ରୁଟି ବନାବାର୍ ଲାଗି। ବେଲେ ଆଲୁ ଭଜା ଭାତେ ଫିର୍ ଖାଏମୁ ଆଉ ରୁଟି ସାଙ୍ଗେ ବି ଟିକେ ଟିକେ ଖାଇଦେମୁ। ଆଉ ଭଜା ସାଙ୍ଗେ କିନି ରୁଟି ଟିକେ ହେଲେ ବି ଭଲ୍ ଲାଗ୍ସି। ବେଲେ ଭାବଲି ରୁଟି ଟିକେ ବନେଇ ପକାସି ବୋଲିକିରି। ଆଉ ଆଲୁ ଭଜା ଥି କିନି ରୁଟି ତ ବେଶୀ ଭଲ୍ ଲାଗ୍ସି। ଏଇଟା ଦେଖୁନ୍, ଭଜା ଏଇଟା ଲଗେଇଦେଲିନ ଆଲୁ ଭଜାକେ। ଆଉ ଏଥି କିନି ମୁଇଁ ଖାଲି ସୋରଷ ଟିକେ ଦେଇଦେଲି, ଆଉ ଏଥି ଖାଲି ହଲ୍ଦି ଟିକେ, ମର୍ଚି ଗୁଣ୍ଡ ଆଉ ନୁନ୍ କରି ଦେଇକିରି ନା ତେଲେ ସେନ ଭଜା କରବି, ଆଉ ମସଲା ମସଲି କିଛି ନାଇଁ ଦିଏଁ, ଆଉ ସାଦା ଭଜା କରବି। ଆଉ ପିତୃପକ୍ ଇଟା ଲାଗିଗଲାନ। ଆଉ ପିତୃପକ୍ 15 ଦିନଟା କିନି ଆମେ ଘରେ ସମସ୍ତେ ମାନସୁଁ। 15 ଦିନଟା ଘରେ ଅଇଁସା ଅଇଁସି କିଛି କରୁନି। ଆଉ ଇଟା ତ ପିତୃ ଶାନ୍ତି ରହେ, ପିତୃପକ୍ଟା 15 ଦିନଟା। ବେଲେ କିନି ଆମେ ଘରେ ବାଭନ୍ ଡାକିକିରି ପୂଜାପୂଜି ଫିର୍ କରସୁଁ। ଆଉ ସମସ୍ତେ ଆମେ ବାଭନ୍ର ଗୋଡ଼୍ ଧୁଇକିରି ଯେନ୍ଟା ଥିସି ଆମେ ବାଭନ୍କେ ବି ଦେସୁଁ। ବେଲେ ଇ ବର୍ଷେ କିନି ଆମେ ନି ବନେ ବେଲେ ନି କରୁଁ। କାଏଁଥିର୍ ଲାଗି ଯେ କିନି ମୁଇଁ ଭିଡ଼ିଓରେ ଫିର୍ କହିଛେଁ ଆଗ୍ଲି ଭିଡ଼ିଓ ମାନକେ। ଆଉ ସବୁବେଲେ କିନି ବାର୍ ବାର୍ ଏନ୍ତାଟା କହେବାର୍ ଲାଗି କିନି ଭଲ୍ ନାଇଁ ଲାଗେ। ବେଲେ ହେଥିର୍ ଲାଗି କିନି ଏସୁର୍ ଆମେ ବାଭନ୍କେ ଡାକିକିରି ନି କରବାର୍, ନାହେଲେ କିନି କରସୁଁ ପିତୃପକ୍ର ଆମେ ସରାଦ୍ଟା। ତ ଇଟା ଦେଖୁନ୍, ମୁଇଁ ରୁଟି ଇଟା ଭଜା ଭୁଜି ସବୁ ହେଇଗଲା। ଆଉ ଇଟା ରୁଟିକେ ମୁଇଁ ବନେଇ ଦଉଛେଁ। ଆଉ ଧନ କିନି ରୁଟି ମୂଲେ ମନ୍ ନି କରବାର୍ କାଁ ହେଲା ଯେ ଖାଇକେ। ଛୁଆ ବେଲେ କିନି ଛୁଆରକ ଖାଏସନ୍ ରୁଟି ରୁଟା ହେଲେ, ଲେକିନ୍ ଆମର୍ ଧନ କିନି ମୂଲେ ରୁଟି ଖାଇକେ ମନ୍ ନି କରବାର୍। ବେଲେ ମୁଇଁ ତାର୍ ଲାଗି କିନି ପରଟା ଟିକେ ବନେଇଦେବି, ଖାଏବୁ ବୋଲଛେଁ। ବେଲେ କିନି ସେ ନାଇଁ ବୋଲଛେ ନ ମୂଲେ, ତାହାକେ ଜବରଦସ୍ତି ମୁଇଁ କିନି ପୁଡ଼ି ବାଗି ଲାଗ୍ବା, ଖାଏବୁ, ଭଲ୍ ଲାଗ୍ବା ବୋଲଛେଁ। ଆଉ ତାର୍ ବାପା ଲାଗି ଫିର୍ କିନି ପରଟା ଯୁଡ଼େ ଆଉ ରୁଟି ଯୁଡ଼େ ବନେଇଦେବି ସୁଖାଟା ବୋଲୁଥିଲି। ଲେକିନ୍ କିନି ଟାଇମ୍ ହେଇଗଲା ବେଲେ କିନି ତାକର୍ ଲାଗି ବନେଇ ନି ପାରଲି, ବେଲେ ଗୁଟେ ନ ବନେଇଦେଲି, ଆଉ ନି ପାରଲି ବନେଇ ବୋଇଲି। ଆଉ ଇଟା ତାକୁ ଫିର୍ ଡ୍ୟୁଟି ରୁଟା ବଟେଇ ସାରିଦେଲିନ, ସେ ଡ୍ୟୁଟି ଭାଗିଦେଲେନ। ଆଉ ଇଟା ମୁଇଁ ପଛେ ବନଉଛେଁ ଧନର୍ ଲାଗି ଆଉ ମୋର୍ ଲାଗି କରି। ଆଉ ମୋର୍ ଲାଗି ଫିର୍ ବନେଇ ବନା କରି ରଖିଦେବି, ପଛେ ଗାଧିକିରି ଆସ୍ଲେ ଖାଏବି। ଆଉ ଧନକେ ଦେଇଦେବି ଆଘୋ ଖାଇକେ। ତ ଇଟା ଦେଖୁନ୍, ପରଟାଟା କିନି ସବୁ ତେଲ୍ ଦେଇ ଦେଇକିରି ବନାବି କିନି, ତାର୍ମାନେ କିନି ବହୁତ୍ ନରମ୍ ଫିର୍ ହେସି ଆଉ ଖାଏବାର୍ ଲାଗି ଫିର୍ ଭଲ୍ ଲାଗ୍ସି। ଆଉ ଫୁଲି ଯାଏସି, କପଡ଼ା ଥି ଫୁଲେଇ ଫିର୍ ନି ଲାଗେ, କେତେ ସୁନ୍ଦର୍ ଫୁଲି ଯାଏସି। ବେଲେ କାଁ କରବ, ବନାବାରଟା ଖାଲି, ବେଲବାରଟା ଖାଲି ମେହନତ୍ ଏ, ନାହେଲେ କିନି କେତେ ସୁନ୍ଦର୍ ହେଇଯାଏସି ଜଲ୍ଦି ଜଲ୍ଦି କିରି। ଖାଲି ବେଲବାର୍ ଲାଗି ଟିକେ ଲେଟ୍ ଲାଗ୍ସି। ତାକେ ଏନ୍ତା ନ ଖୋଇଛେଁ ଫୁରେଇଛେଁ ଆଉ କିନି ଖାଏବୁ ବୋଲଛେଁ, ତାକେ ଯେନ୍ତା କରି ହେଲେ ଟିକେ ଖୁଆବି ବୋଲଛେଁ। ଆଉ ସବୁଦିନ ଖାଲି ବିସ୍କୁଟ୍ ଚାହା ଖାଲି କେତେ ହେଲେ ଖାଏବା? ଆଉ ଯେତେ ନାସ୍ତା ବନେଇଥିଲେ କିନି ପିଠା ବନେଇଥିମି ବେଲେ ଖାଲି ପିଠା ଖାଏସି, ନାହେଲେ କିନି ବିସ୍କୁଟ୍ ଚାହା ଖାଏବି ବୋଲବା, ଆଉ ଅଲଗାଟା କିଛି ଖାଏନି। ବେଲେ ହେଥିର୍ ଲାଗି କିନି ବିସ୍କୁଟ୍ ଚାହାକେ କିନି ନି ଦିଏଁ ତାକେ ବୋଲଛେଁ। ଆଉ ଇଟା ତାର୍ ଲାଗି ବନେଇ ଦଉଛେଁ, ତାକେ ଭୁର୍ତେଇକିରି ଇଟା ଖୁଏଇ ଖୁଆ ଦେବି। ତ ଇଟା ହେଇଗଲା। ଖରା ଦେଖୁନ୍, କେତେ ଖରାଟେ ଦଉଛେ ଯେ ପୁରା ଚଡ଼ଚଡ଼ିଆ ଖରା ଦଉଛେ। କପଡ଼ା ଲତା ସବୁ ଏରିକା କାଚିଛେଁ, ବେଡ଼ସିଟ୍ ବୁଡସିଟା ସବୁ ଶୁଖି ଫି ଯାଇଥିବାନ ସବୁ। ଇଟା ଟାଇମ୍ ହେଇଗଲାନ କେତେ, ଖରାର୍ ଲାଗି ନାଇଁ ଦିଶବା। 11:45 ହେଇଛେ। ଆଉ ଧନକେ ଫେର୍ ନେଇଯିବି ଅଙ୍ଗନବାଡ଼ିକେ। ଶୁଖିଗଲାନ। ଭଲ୍ ଖରା ଟିକେ ଦଉଛେ। ଆଜ୍ ଘର୍ ଟିକେ ଫେର୍ ପୁଛି ଦେଇଛେଁ, ପୁଛାକେ ରଖିଦେଇଛେଁ, ଶୁଖେଇ ଦେଇଛେଁ। ଆଜ୍ ଘର୍ ଘୁରା ଟିକେ ପୁଛି ପୁଛା ପକାଲି, ଭଲ୍ ଲାଗ୍ବା, ସଫା ଲାଗ୍ବା ବୋଲି। ଧନକେ ଫିର୍ ଯିବାର୍ ଅଛେ ନେଇ, ଆଉ 12 ବଜଲେ ଯିବି ତାକେ ନେଇ। 12 ବଜେ ଖାଇକେ ଦେସନ୍, ବେଲେ ଆଉ 10 ମିନିଟ୍ ଯାଉ। ଦେଖୁନ୍ ଫିର୍ ଭିଡ଼ିଓକେ କଣ୍ଟିନ୍ୟୁ କରୁନ୍। ଏଟା ଧନକେ ଅଙ୍ଗନବାଡ଼ି ନେଇଗଲା ବାଟେ କିନି ଏଟା ନାନୀ ଘରକେ ଫେର୍ ଯାଇଥିଲି ସାବୁନ୍ ଡବା ଯୁଡ଼େ ଆନବାର୍ ଲାଗି। ଏଇଟା ଆଦିତ୍ୟ କିନି ହଷ୍ଟେଲକେ ନେବି ବୋଲୁଥିଲା, ବେଲେ ତାର୍ ଲାଗି ଏଇଟା ଆନିଦେଇଛେଁ ଗୁଟେ। ଆଉ ଗୁଟେ ଥିବା, ଯଦି ଦୁଇଟା ବେଲେ ଦୁଇଟା ନେବା, ଆଉ ଗୁଟେ ନେବା ବେଲେ ଗୁଟେ। କାଏଁ କରି କି କପଡ଼ା କଚା ସାବୁନ୍ ଫେର୍ ରଖ୍ସି କିନି, କପଡ଼ା କାଚବାର୍ ଲାଗି ସରଫ୍ ଥି କାଣା ଛୁଆର୍ ଜାନବେ ଏଟା କାଚବାର୍ ଲାଗି। ବେଲେ କପଡ଼ା କଚା ନେସି ସାବୁନ୍, ବେଲେ ମାଖବାର୍ ସାବୁନ୍ ଗୁଟେ ଆଉ କପଡ଼ା କଚା ଫେର୍ ରଖ୍ବି ବୋଲୁଥିଲା। ଯଦି ନେବା ବେଲେ ବି ଦୁଇଟାକୁ ନେବା ବେଲେ ଏଟା ଧନକେ କହୁଛେଁ, ଏଟା ଦାଦାକେ ଦେବି ଏଟା ବୋଲୁଥିଲି। ବେଲେ ଏଟା ବାବୁ କହୁଥିଲା କି ଦୁଇଟାକୁ କାଏଁଜେ ଦେବ, ମତେ ଗୁଟେ ଦେବ ବୋଲୁଥାଏ। ବେଲେ ଆମେ କାଁ କର୍ମା ବେଟା, ବଡ଼ ମା ଘରୁ ଫେର୍ ଆନ୍ମା ନ ବୋଲୁଥିଲି ତାହାକେ। ତ ଏଟା ଆସ୍ଲା ଅଙ୍ଗନବାଡ଼ିନୁ, ଆସି କେନ୍ତା ବଦମାସ୍ ଟିକେ ହେସି। ଆଉ ଏଟା ପ୍ୟାଣ୍ଟ ସାର୍ଟକେ ତାର୍ ଖୁଲି ଖୁଲା ଦେମା ବୋଲୁଛେଁ, ଆଉ ଖୁଲି ଦେବି ବଟନ୍କେ ବୋଲୁଥିଲି। ଆଉ କୁଲର୍କେ ବି ଚଲେଇ ଦେଇଛେଁ କିନି, ବହୁତ୍ ଗରମ୍ ଲାଗ୍ଲା ଆସ୍ଲୁ ବେଲେ। ବେଲେ କିନି ହେଥିଲାଗି ଆବାଜ୍ ହଉଥିବା କୁଲର୍ର, ବେଲେ ହେଥିଲାଗି ମୁଇଁ ଭଏସ୍ଟା କାଟି, ଇଟା ମ୍ୟୁଟ୍ କରିଦେଇଛେଁ। ତ ଇଟା ଦେଖୁନ୍ ସନ୍ଧ୍ୟା ବେଲେ ଇଟା, ଆଉ ଇଟା ଶନିବାର ବଜାରରୁ ଇଟା ପଲେଇ ଆଇଲିନ, ଆଉ ଧନ ଇଟା ଖାଉଛେ ବରା ଆଉ ଚନା ଝୋଲ୍। ବିରି ବରା ଗରମ ଗରମ ଛାନୁଥିସନ୍ ନି ବେଲେ ଏଟା ଆନିଥିଲୁ। ଆଉ ଇଟା ମୁଇଁ ସବୁ ସବଜି ଆନିଥିଲି ଇଟା, ଆଉ ଇଟା ସବୁ ରଖି ରୁଖା ଦେସି। ଆଉ ଭିଡ଼ିଓକେ ଫିର୍ ଏତ୍କି ଥି ଏଣ୍ଡ କରୁଛେଁ। ଭିଡ଼ିଓ ଯଦି ଭଲ୍ ଲାଗ୍ବା, ଲାଇକ୍ ସେୟାର କରିଦେବେ। ଯେ ଚ୍ୟାନେଲ୍ରେ ନୂଆ ଅଛନ୍, ପ୍ଲିଜ୍ ଟିକେ ସବସ୍କ୍ରାଇବ୍ କରିଦେବେ। ତ ଇଟା ଦେଖୁନ୍, ଆଉ ଏଥି ମୁଇଁ ମ୍ୟୁଜିକ୍ ଟିକେ ଦେଇ ଦଉଛେଁ, ଭିଡ଼ିଓକେ କଣ୍ଟିନ୍ୟୁ କରୁନ୍।